ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଦେଖିପାରୁଥିବେ କେନ୍ତା ବର୍ଷା, ଝିପିର୍ ଝିପିର୍ ବର୍ଷା ବହୁତ ହଉଛେ। କ୍ୟା ତଗଡ଼ା ବର୍ଷା ହଉଛେ ଭାଇ, ସବୁଆଡ଼େ ବର୍ଷା। ଏଇଟା ଦେଖିପାରୁଥିବେ, ଲଘୁଚାପ ଅଛେ ବୋଧେ 3 ଦିନ। ବର୍ଷା କେନ୍ତା ହଉଛେ, ସବୁଆଡ଼େ ବର୍ଷା ହଉଛେ, କେନ୍ ଆଡ଼େ ବି ଯାଇ ନି ହେବା, ଲଗାତାର ବର୍ଷା ହଉଛେ। ତାହେଲେ ବର୍ଷା କମଲେ ବାହାରକେ ଯିମା। ଦେଖିପାରୁଥିବେ, ଏଇଟା ସାଇକେଲ ଧରିକରି ବାହାରକେ ଆଇନି ନ। ଭିତରେ ସିଟିରେ ଟିକେ ବନାବା ଟିକେ ଭଲ୍ ନାଇଁ ଲାଗେ, ତାହେଲେ ବାହାରକେ ଟିକେ ଆସିନି ଆରୁ ବନାନି ଏଇଟା। ସାଇକେଲ ଯାଉଛେଁ ଏଇଟା। ଧାନ୍ ସବୁଆଡ଼େ କେନ୍ ଭଲ୍ ଦିଶୁଛେ ମୌସମ, ତ ମୌସମ ତଗଡ଼ା ଭଲ୍ ଦିଶୁଛେ ଭାଇ। ଦେଖି ପାରୁଥିବେ କେନ୍ତା ସବୁଆଡ଼େ ପୁରା ଫସଲ ବି ବୁଣିଆ ହେଇଗଲାନ, ଧାନ୍ କାଟା ଗୁଟେ ପାଚଲାନ। ଆମର କିଷାନ ଭାଇ ମାନେ ଏଇଟା ସବୁ ଚାଷ ବାଡ଼ି କରସନ୍, ଦେଖି ପାରୁଥିବେ। ଓଡ଼ିଶା ଲୋକ୍ ମାନେ ତ ଧାନ୍ ଟିକେ ନି ଚାଷ ବାଡ଼ି କଲେ ଖାନା କେନ୍ ଆଡ଼ୁ ଖାଇବେ? ଦେଖି ପାରୁଥିବେ କେତେ ଧାନ୍ ହେଇ ବସଲାନ, ଇଆଡ଼େ ବର୍ଷା ହଉଛେ ଭାଇ। ବଲଗା ଟିକେ ବି କଞ୍ଚା ଅଛେ ଧାନ୍। ଯେତେବେଲେ ଫସଲ ହେଇଯିବା, ଧାନ୍ କାଟି ବସବେ ନା, ସେ ଟାଇମରେ ବର୍ଷା ହେଲେ ଧାନ୍ ଏତେ ଖରାପ ହେଇଯାଏସି ଡୁଲି ମାନକେ ଯେ କହି ନି ସରେ। ଦେଖୁଥିବ କେନ୍ତା ତଗଡ଼ା ମୌସମ ବୁଲକ ଅଛେ ଭାଇ। ଦେଖ, ଇସ୍କା ଧାନ୍ ପାଚି ଗଲାନ, କାଟବାର ବତର ହେଇଗଲାନ। ଦେଖିକରି ତ ମତେ ଖୁସ୍ ଲାଗୁଛେ। କେତେ ମେହନତ କରିଥିବା ଭାଇ ସେ, ତାର ମେହନତ ରଙ୍ଗ ଲାଗ୍ଲା। ଦେଖି ପାରୁଥିବ କେନ୍ତା ବଢ଼ିଆ ଦିଶୁଛେ ବି, ଧାନ୍ ବି ମସ୍ତ ଦିଶୁଛେ ଭାଇ। ଇଆଡ଼େ ଚାଲ ଦେଖମା, ଚେରେ ମାନେ ଲାଇନ୍ କୁ ବାନ୍ଧି ବସିଛନ୍। ଦେଖ, ଇଆଡ଼େ କେନ୍ତା ମସ୍ତ ଦିଶୁଛେ। ଏଇଟା ତ ସବୁଆଡ଼େ କେନ୍ ଆଡ଼େ ମେଲା ଛାଡ଼ି ଦେଇଛନ୍, ଚାଷ୍ ବାଡ଼ି କରବାର୍ ନି। ଦେଖି ପାରୁଥିବେ କେନ୍ତା ତଗଡ଼ା କରୁଛେ ଭାଇ। ସବୁଆଡ଼େ ଧାନ୍ ଚାଷ୍ କରାହେଇଛେ। ଏଟା ପାଏନ୍ ବର୍ଷା ଲାଗି ପାଏନ୍ ଟିକେ ଯାଉଛେ, ଝୁରି ଝୁରା ମାରୁଥିବେ। ଇଆଡ଼େ ଛୋଟ୍ ଜୋର୍ ବଲିଆ ହେଇଛେ। ଏଇଟା ଆମର ବଡ଼ ସାଗରଟେ, ବନ୍ଧଟେ। ଦେଖି।